ଲିଙ୍ଗରାଜ କ୍ରିଏସନରେ ଆପଣମାନଙ୍କୁ ସ୍ୱାଗତ। ଆଜି ଆମେ ଆପଣମାନଙ୍କୁ ଗୁଟେ ଭେଟେଇ ଦେମା ନୂଆ ଯୋଜନା ବାବଦରେ, ଯେନ୍ଟାକି ପ୍ରଧାନମନ୍ତ୍ରୀ କୃଷକ ସମ୍ମାନ ନିଧି ଯୋଜନା। ଇଟା ଏବେ ଏବେ ପ୍ରଧାନମନ୍ତ୍ରୀ ଡିକ୍ଲେୟାର କରିଛନ୍। ତ ଇ ବାବଦରେ ଆପଣ କେନ୍ତା କରି କେତେ କେତେ ସହାୟତା ମିଲବା, ସବୁ କୃଷକ ଭାଇମାନଙ୍କୁ କେତେ କେତେ ସାହାଯ୍ୟ ମିଲବା, ସେ ସବୁ ଆମେ ଆଜି ବତେଇଦେମା ଆପଣମାନଙ୍କୁ। ଭିଡ଼ିଓକେ ଲାଷ୍ଟ ତକ୍ ଦେଖବେ। ଆଉ ଚ୍ୟାନେଲ୍କେ ଆପଣମାନେ ଟିକେ ଭୁଲି ଯାଉଛନ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାରଟା, ତ ଲାଲ୍ ବଟନ୍କେ ଚାପିକରି ଚ୍ୟାନେଲ୍କେ ପହଲା ସବସ୍କ୍ରାଇବ୍ କରୁନ୍, ଏନ୍ତା ଏନ୍ତା ଭିଡ଼ିଓ ମାନେ ଆଉ ରେଗୁଲାର ଦେଖବାର୍ ଲାଗି। ତ ଆସୁନ୍, ଆଜିର ଭିଡ଼ିଓ ଷ୍ଟାର୍ଟ କର୍ମା, ଯେନ୍ଟାକି ପ୍ରଧାନମନ୍ତ୍ରୀ କୃଷକ ସମ୍ମାନ ନିଧି ଯୋଜନା। ଲାଗୁ ହେଇଗଲା ପ୍ରଧାନମନ୍ତ୍ରୀ କୃଷକ ଯୋଜନା। ଇନୁ ଇଆଡ଼କେ ସବୁ ଚାଷୀ ଭାଇମାନେ ସୁବିଧା ସୁଯୋଗ ପାଇପାରବେ। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଦ୍ୱାରା ଏବେ ଏବେ ଘୋଷଣା ହେଇଛେ ଯେ ପ୍ରତ୍ୟେକ ଚାଷୀ ପରିବାରକେ ମିଲବା ବାର୍ଷିକ 6000 ଲେଖା। ସେଟା ଫେର୍ ତିନିଟା କିସ୍ତିରେ, 2-2 ହଜାର କରି ତିନିଟା କିସ୍ତିରେ 6000 ଲେଖା ପାଇବେ। ଯେନ୍ମାନଙ୍କର ଜମି 5 ଏକରରୁ କମ୍ ଅଛେ, ସେମାନେ ଇଟା ପାଇବାର୍ ହକଦାର ହେଇପାରବେ ବୋଲି ସୂଚନା ମିଲୁଛେ। ତ ଆପଣମାନେ ଏବୁ ଟିକେ ସଜାଗ ହେଇକିରି ଥଉନ୍। ଯେତେବେଲେ ବି ଏଥିର ନ୍ୟୁ ଅପଡ଼େଟ୍ ଆସବା ଆଉ ଯେଭେ ଫର୍ମ ଆପ୍ଲାଏ କରବେ, ଆପଣମାନଙ୍କୁ ଭିଡ଼ିଓ ଦ୍ୱାରା ବତେଇଦେମା। ତ ଏଇଟା ଗୁଟେ ଖବର ଥିଲା ଆପଣମାନଙ୍କର ଲାଗି ଯେ ପ୍ରଧାନମନ୍ତ୍ରୀ କୃଷକ ଯୋଜନା, ଯେନ୍ଟାକି ବାର୍ଷିକ 6000 ମିଲବା, ସେଟା କେନ୍ତା କରି ପାଇପାରବେ। ତ ଯଦି ଭିଡ଼ିଓଟା ଭଲ୍ ଲାଗ୍ବା, ଲାଇକ୍ କରିଦେବେ, କମେଣ୍ଟ କରିଦେବେ, ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାରଟା ନି ଭୁଲବେ। ଜୟ କୋଶଲ।